SSC MTS ଆଉ ହାବିଲଦାର ପୋଷ୍ଟ ଆପ୍ଲାଏ ଲାଗି ଫାର୍ଷ୍ଟ SSC ସାଇଟ୍‌କେ ଆସବେ, ଆଉ ସେନୁ ନିଜର ୟୁଜର ID and password ଦେଇକି ଲଗ୍ଇନ୍ କରବେ। ଲଗ୍ଇନ୍ କଲା ପରେ ଗୁଟେ ଇ ପ୍ରକାର ଇଣ୍ଟରଫେସ୍ ଆସବା। ଏଠିକେ ସ୍କ୍ରୋଲ୍ ଡାଉନ୍ କରିକରି ଆପ୍ଲାଏ ଉପରେ କ୍ଲିକ୍ କରବେ। ଆପ୍ଲାଏ ଉପରେ କ୍ଲିକ୍ କଲା ପରେ ଦେଖିପାରୁଥିବେ ଗୁଟେ ଇ ପ୍ରକାର ଫେସ୍ ଆସବା। ଇଟା ହଉଛେ ଆମର୍ ନୋଟିସ୍‌ଟା, ମାନେ ଫର୍ମ କେନି ଉପରେ ଆପ୍ଲାଏ କରାହେବା, କେନ୍ତା କରାହେବା, ସେ ଉପରେ ଇଟା ଗୁଟେ ନୋଟିସ୍ ଅଛେ। ଇ ନୋଟିସ୍‌କେ ଭଲ୍ ଭାବେ ପଢ଼ି ନେବେ। ଇଥିର୍ ହଉ କି ଅଲଗା କେନ୍ ପୋଷ୍ଟ ଲାଗି ଆପ୍ଲାଏ କଲା ବେଲେ ଯେନ୍ ନୋଟିସ୍ ଆସବା, ନୋଟିସ୍ ମାନେ ପହେଲା ଭଲ୍ କରି ପଢ଼ବେ ସବୁଥିର୍, ତାପରେ ଆପ୍ଲାଏ କରବେ। ତାପରେ ଇଟା ପଢ଼ି ସାରଲା ପରେ ଇନୁ ଫିଲ୍ ଫର୍ମ ଉପରେ କରବେ। ଫିଲ୍ ଫର୍ମ ଉପରେ କ୍ଲିକ୍ କଲା ପରେ ଦେଖିବେ ଇନୁ ପର୍ସନାଲ୍ ଡିଟେଲ୍ସ ଆସବା। ଇ ପର୍ସନାଲ୍ ଡିଟେଲ୍ସଟା କାଣା? ଯେତେବେଲେ ଆମେ ରେଜିଷ୍ଟ୍ରେସନ୍ କରିଦେମା, ସେତେବେଲେ ଯେନ୍ ଡିଟେଲ୍ସ ଦେଇଦେବା, ଇଟା ହେଲା ଆମର୍ ପର୍ସନାଲ୍ ଡିଟେଲ୍ସ। ସ୍କ୍ରୋଲ୍ ଡାଉନ୍ କରିକି ନେକ୍ସଟ ଉପରେ କ୍ଲିକ୍ କରବେ। ଇଟା କ୍ଲିକ୍ କଲା ପରେ ଏନ୍ତା ସକ୍ସେସ୍ ହେବା, ଇଟାର ଉପରେ ଓକେ ଦବେଇ ଦେବେ। ଓକେ ଦବାଲା ପରେ ଦେଖିପାରୁଥିବେ ଫେର୍ ଗୁଟେ ଫେସ୍ ଆସବା। ଇଟା କାଣା? ଆମର୍ ଏଜୁକେସନ୍ ଡିଟେଲ୍ସ। ଏଜୁକେସନ୍ ଡିଟେଲ୍ସ ଇଟା ସବୁ ଭରି କରି ସ୍କ୍ରୋଲ୍ ଡାଉନ୍ କରବେ ଆଣ୍ଡ ନେକ୍ସଟ ଉପରେ କ୍ଲିକ୍ କରବେ। ନେକ୍ସଟ ଉପରେ କ୍ଲିକ୍ କଲା ପରେ ଦେଖିପାରୁଥିବେ ଇନୁ ଆସବା। ଇଟା କାଣା ହଉଛେ? ଇଟା ଆମର ଆସବା ଏଡିସନାଲ୍ ଇନଫରମେସନ୍ ଫାର୍ଷ୍ଟ। ତ ସବୁ ଏଡିସନାଲ୍ ଇନଫରମେସନ୍ ଭରବେ। ଏନୁ ମେନ୍ ହଉଛେ ଆମର ଏଜ୍ ରିଲାକ୍ସେସନ୍। ଯାହାର ଏଜ୍ 25 ବରଷରୁ ମ୍ୟାକ୍ସିମମ୍ ହେଲାନ, ସେମାନେ ଇନୁ ଏଜ୍ ରିଲାକ୍ସେସନ୍ ନିଜର କୋଡ଼୍ ଦେଇକରି SC, ST, OBC କିମ୍ବା ଏକ୍ସ ସର୍ଭିସମ୍ୟାନ୍ ଦେଇକରି ଇନୁ ସେଭ୍ ଆଣ୍ଡ ନେକ୍ସଟ ଉପରେ କ୍ଲିକ୍ କରବେ। ହେଲା, ସେଭ୍ ଆଣ୍ଡ ନେକ୍ସଟ ଉପରେ କ୍ଲିକ୍ କଲେ ଓକେ କରବେ। ତାପରେ ଇନୁ ଆସବା ଆମର ଏଡିସନାଲ୍ ଇନଫରମେସନ୍ 2। ଏଡିସନାଲ୍ ଇନଫରମେସନ୍ 2ରେ କାଣା ଆବା? ଆମର ଇନୁ ଅଛେ ଆମର ମାନେ ସେଣ୍ଟର ପ୍ରିଫରେନ୍ସ ଅଛେ, ତାପରେ ଯେନ୍ ମାନେ ଯଦି ଡିସେବଲ୍ ପର୍ସନ୍ ସେମାନଙ୍କର ଅଛେ, ଆଉ ଆମର ମିଡ଼ିୟମ୍, ମାନେ କେନ୍ ମିଡ଼ିୟମ୍‌ରେ ଆମେ ଏକ୍ଜାମ୍ ଦେମା, ଓଡ଼ିଆ, ହିନ୍ଦୀ ହଉ କି ଅଲଗା ଇଂଲିଶ ଲାଙ୍ଗୁଏଜ୍ ଯେନ୍ଟା ବି ହଉ, ଇନୁ ସିଲେକ୍ଟ କରବା ଅଛେ। ତ ଆମେ ଯେହେତୁ ଇଷ୍ଟର୍ନ ରିଜନ୍‌ର, ଇନୁ ଦେଖିପାରୁଥିବେ, ସ୍କ୍ରୋଲ୍ ଡାଉନ୍ କରବେ, ଓଡ଼ିଶା ଇଷ୍ଟର୍ନ ରିଜନ୍‌ରେ ହେସି, ତ ଇନୁ ସବୁ ସେଣ୍ଟର ମାନେ ଅଛେ, ଯେ ନିଜର ହିସାବେ ଚାହିଁଲେ ଏମାନେ ଦେଇପାରବେ। ସେଟା ଦେଇ ସାରଲା ପରେ ଇନିକେ ଆସିକରି ତଲେ ମିଡ଼ିୟମ୍ ଚୁଜ୍ କରବେ, ପର୍ସନାଲ୍ ଡିସେବିଲିଟି ଯଦି କିଏ କିଏ ଥିବେ ସେଟା ଚୁଜ୍ କରବେ ଆଣ୍ଡ ଆଗକେ ନେକ୍ସଟ କରବେ। ନେକ୍ସଟ କରଲା ପରେ ସ୍କ୍ରୋଲ୍ ଡାଉନ୍ କରବେ। ସ୍କ୍ରୋଲ୍ ଡାଉନ୍ କଲା ଦେଖିପାରୁଥିବେ ଇନୁ ମାନେ ଯେନ୍ ଯେନ୍ ଆମର ଇଣ୍ଡିଆରେ ଯେନ୍ ଯେନ୍ ସିଟିରେ ମାନେ ପୋଷ୍ଟ ଆପ୍ଲାଏ ଲାଗି ଅଛେ, ସେ ସବୁ ଇନୁ ଆସବା। 1ରୁ 72 ତକ୍ ତାର୍ କୋଡ଼୍ ଅଛେ, ହେଲା, ମାନେ ଅଲଗା ଅଲଗା ସହରର ଅଲଗା ଅଲଗା କୋଡ଼୍ ଅଛେ, ସେଟା ମାନେ ଦେଖିନେବେ। ଆର୍ ତଲେ ଯେନ୍ ବକ୍ସ ଗୁଟେ ଆସବା, ଇ ବକ୍ସରେ କୋଡ଼୍ ହିସାବେ ମାନେ ଯେ ଯେନ୍ ଚାହିଁବେ ନିଜ ନିଜର ହିସାବେ ସେଟା ଭରତେ ଯିବେ। ଯେତ୍କି ଭରବେ ଭରବେ, ବାକିଟା ଯେନ୍ଟା ଭେକେଣ୍ଟ ରହିବା, ସେନୁ ଦେଖିପାରୁଥିବେ ଏକ୍ସ ମାରିଦେବେ। ମନେକର ଇନୁ 72 ଅଛେ, ତାପରେ ଖାଲି ଅଛେ, ସେନୁ ଏକ୍ସ ମାରଲା ପରେ ବାକି ତ ସବୁ ଟୋଟାଲି ଏକ୍ସ ନେଇଯିବା, ହେଲା। ଏଇଟା ଖାଲି ନାଇଁ ଛାଡ଼ବେ। ତାପରେ ସେଭ୍ ଆଣ୍ଡ ନେକ୍ସଟ ଉପରେ କ୍ଲିକ୍ କରବେ। ତାପରେ ଏଇଟା ସକ୍ସେସ୍ ହେଇଗଲା, ଏଟାକେ ଓକେ ଉପରେ କ୍ଲିକ୍ କରବେ। ଓକେ ଉପରେ କ୍ଲିକ୍ କଲା ପରେ ଇନୁ ଦେଖିପାରୁଥିବେ ଏଇ ପ୍ରକାର ଗୁଟେ ଇଣ୍ଟରଫେସ୍ ଆସବା। ଏଇଟା କାଣା? ଇନୁ ଆମକୁ ନିଜର ଫଟୋ ଆଉ ସିଗ୍ନେଚର୍ ଅପଲୋଡ଼ କରବାକେ ପଡ଼ବା। ଆଗରୁ କାଣା ହଉଥିଲା, ଫଟୋଟା ସ୍କାନ୍ କରିକି ନିଆ ହଉଥିଲା, କିନ୍ତୁ ଏବେ SSC କାଣା କରିଛେ, ଫଟୋଟା ଲାଇଭ୍ ନେବାର୍‌କେ ଅଛି। ଇନୁ ଦେଖିପାରୁଥିବେ କ୍ୟାପଚର୍ ଲାଇଭ୍ ଫଟୋ, ହେଲା। ତ ଏବେ ଲାଇଭ୍ ଉଠାବେ। ଇନୁ କ୍ଲିକ୍ କରିକରି ନିଜର କ୍ୟାମେରାରେ ଫଟୋଟା ଡାଇରେକ୍ଟ ଉଠେଇକରି ଇନୁ ଅପଲୋଡ଼ କରାଯିବା, ହେଲା। ଆଉ ସିଗ୍ନେଚର୍‌ଟା ଆମର୍ ଯେନ୍ତା କି ଆଗରୁ ସ୍କାନ୍ ହଉଥିଲା, ସେ ହିସାବେ ସ୍କାନ୍ କରିକିନି ନେବା ପଡ଼ବା, ଦେଖୁଥିବେ ତଲେ। ଆଉ ଲେକିନ୍ ସିଗ୍ନେଚର୍‌ଟା କାଣା ହେବା, 10ରୁ 20 KB ଭିତରେ ହେବା, ଆଉ ତାର୍ ଡାଇମେନସନ୍‌ଟା 6 ସେଣ୍ଟିମିଟର ଚଉଡ଼ା ଆଉ 2 ସେଣ୍ଟିମିଟର ହାଇଟ୍ ହେବା। ଇ ଜିନିଷଟା ସବୁବେଲେ ଧ୍ୟାନ ଦେବେ, ଇଟା ପ୍ରୋବ୍ଲେମ୍ ହଉଛେ ସିଗ୍ନେଚର୍‌ଟା ଅପଲୋଡ଼ କଲା ବେଲେ। ତାପରେ save and next. Save and next କଲା ପରେ ଦେଖିପାରୁଥିବେ, ଏଇ ପରେ ଗୁଟେ ଆସବା। ଏଇଟା କାଣା ହେଲା? ଡିକ୍ଲାରେସନ୍। ଏଇଟା ଆମର ଫାଇନାଲଟା। ଇନୁ I agri ଉପରେ କ୍ଲିକ୍ କରିକି କ୍ୟାପଚା ଦେବେ, ଆରୁ କ୍ୟାପଚା ଦେଇ ସାରିଲା ପରେ ନେକ୍ସଟ ଉପରେ କ୍ଲିକ୍ କରିବେ, ହେଲା। ତ ଏଇଟା ଥିଲା ଆଜିର ଫର୍ମାଟ୍, ହେଲା। ତ ଭିଡ଼ିଓଟା ଇ ପ୍ରକାର ଦେଖିକରି ଡିଟେଲ୍ସ ହିସାବେ ମାନେ ଆପ୍ଲାଏ କରୁନ୍। ଆଉ ମୁଇଁ ଟିକେ ଫାଷ୍ଟ ଫାଷ୍ଟ କହି ନଉଛେଁ ଏଥିର୍ ଲାଗି କି ଭିଡ଼ିଓଟା ଯଦି ଡିଟେଲ୍ସ ହିସାବେ ଯଦି କରତେ ଯିମି ସ୍ଲୋ ସ୍ଲୋ ପ୍ରୋସେସ୍‌ରେ, ପୁରା ଭିଡ଼ିଓଟା ବହୁତ ଲଙ୍ଗ୍ ହେଇଯାଉଛେ। ସେଥିର୍ ଲାଗି ମୁଇଁ ଟିକେ ଫାଷ୍ଟ ଆଣ୍ଡ ଫରୱାର୍ଡ଼ କରିକରି ମାନେ ଭିଡ଼ିଓରେ କହିଛେଁ, କାଟି କାଟି କ୍ଲିପ୍ ମାନଙ୍କୁ ମୁଇଁ ଫାଷ୍ଟ କରିକରି କହିଛେଁ। ତ କରିସାରିଲା ପରେ ଦେଖିପାରୁଥିବେ, ଏଇ ପୁରା ଗୋଟେ ପେଜ୍ ଆସବା, "Form receive successfully, content verification pending", ମାନେ ଆମର୍ ଫର୍ମଟା ଆପ୍ଲାଏ ହେଇଗଲା ସକ୍ସେସଫୁଲି, ବଟ୍ ଭେରିଫିକେସନ୍ ଲାଗି ଟିକେ ଏଇଟା ରହେଲା, ହେଲା। ତ ଇ ହିସାବେ ଆପ୍ଲାଏ କରୁନ୍ ଆରୁ ପଠେଇ ନଉନ୍। ଏଟା ଚାହିଁଲେ ଦେଖିପାରୁଥିବେ ପ୍ରିଣ୍ଟ ଫର୍ମ, ମାନେ ଯେନ୍ ଆପ୍ଲାଏ କଲେ ସେ ଟିକେ ଚାହିଁଲେ ପ୍ରିଣ୍ଟ କରିପାରବେ। ଇନୁ ଯେନ୍ ଆଗରୁ କହୁଥିଲି ଭିଡ଼ିଓ ମାନକେ PDF କରି ଆସି ଅଲଗା ମାନଙ୍କଟା, ଇନୁ PDFର ସିଷ୍ଟମ୍ ନାଇଁ ଆସବାର୍, ମୋବାଇଲରେ PDF ନାଇଁ ରହେବାର୍, ଏ ଡାଇରେକ୍ଟ ପ୍ରିଣ୍ଟ କରିପାରବେ, ହେଲା। ଆଉ ନିଜରଟା ନିଜେ ଚାହିଁଲେ ଦେଖିପାରବେ।